ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ତ ସକାଲେ ଆସୁଛି, ସନ୍ଧ୍ୟାରେ ଆସୁଛି, ତ ମୁଇଁ ନାଇଁ ଜାନେ ଭିଡ଼ିଓ, ହେଥିଲାଗି ଦୁଇଟା ହିଁ କହିଦେଇଛେ। ତ ଆଡ଼ଜଷ୍ଟ କରିନେବେ ଟାଇମ୍ ହିସାବରେ। ତ ଏଇଟା ହଉଛି ସନ୍ଧ୍ୟା ଟାଇମ୍, ଆଉ ସନ୍ଧ୍ୟା ଟାଇମ୍ ବେଲେ ଏନ୍ତା 3:30 ବାଜିଲା, ଏବେ ଜଷ୍ଟ ସ୍କୁଲ ଛୁଟି ହେଲା। ତ ମୁଇଁ କିନି ଆଜ୍ ତ ମୋର୍ ରିଚାର୍ଜ ସରିଯିବା, ତ ହେଥିଲାଗି ମୁଇଁ ଭାବିଲି କିନି, ଯାହା ମତେ ଏଡ଼ିଟ୍ ପତର କରବା ଅଛି ସବୁ ଏଡ଼ିଟ୍ କରିକିରି ପୋଷ୍ଟ ବି କରିନେସି, ଡାଟା ବଚିଥିଲା ବେଲକେ। ତାରପରେ ରାତିରେ ରିଚାର୍ଜ ନାଇଁ କଲେ କାଲି ସକାଲେ ରିଚାର୍ଜ କରମି ବୋଲିକିରି। ତ ଏବେ ଜଷ୍ଟ ସବୁ କାମ କବାର୍ ସରାଲି, ଆରୁ ଏଡ଼ିଟ୍ ପତର ଯେତେ ଥିଲା। ଆଜି ତ ଛନେ ଶୁଇ ବି ନାଇଁ ହୁଏ, ଝୁମରା ଲାଗୁଥିଲା, ବାକି ଫିର୍ ବି ସବୁ କାମ ସାରସି ମେନି, କାମ ଥିବା ବେଲା ଝୁମରା କାହିଁ ଲାଗ୍ସି କହ? ତ ଝୁବ୍ ଝୁବ୍ ଲାଗୁଥିଲା, ଫିର୍ ନାଇଁ ନେ ବୁଆ, କାମ ଅଛି, କାମ ସାରସି ମେନି, କାମ ସାରଲି। ଆର୍ ଏବେକା ଭାବୁଛେଁ ରନ୍ଧା ବଢ଼ା କରି ପକାସି ଜଲ୍ଦି। ଆରୁ ମୁଇଁ କିନି ଦିନ ଭର୍ ନାଇଁ ଖାଏ, ଯେନ୍ ଦିନ ଲକ୍ଷ୍ମୀ ବସାସି। ଆଜ୍ ମଗୁଶିର ମାସର ସେକେଣ୍ଡ ଗୁରୁବାର, ତ ଯେବେ ମୁଇଁ ଲକ୍ଷ୍ମୀ ବସାସି, ମୁଇଁ ଦିନ ଭର୍ ନାଇଁ ଖାଏ। ଯେତେବେଲେ ଲକ୍ଷ୍ମୀ ଉଠେଇ ସାରସି, ତାପରେ ରାତି ଯାଇକରି ଖାଏସି। ତ ମୁଇଁ ଭାବୁଛେଁ ପୁଡ଼ି ତରକାରୀ ଟିକେ କରମି। ତେଲଟା ଖାଏସି ବୋଲ ତ, ହେନ୍ତା ନାଇଁ ସେ ମୁଇଁ ତେଲଟା ନାଇଁ ଖାଏ, ମୁଇଁ ଘିଅରଟା ଖାଇ ନାଇଁ ପାରେ, ସତ୍ କହିଲେ ହେବା। ତ ହେଥିଲାଗି ମୁଇଁ ଘିଅରେ କିଛି ଜିନିଷ୍ ବି ନାଇଁ ବନାଏ, ମୁଇଁ ତେଲରେ ବନାସି, ରିଫାଇନ୍ ଅଏଲ୍ରେ। ତ ଭୋଗ୍ ତ ନାଇଁ ଲଗାଏ, ଭୋଗ୍ ଲଗଉଥିଲେ ଫେର୍ ଘିଅର୍ ପରଝି ବି ପକାତି, ଆରୁ ଯେନ୍ତା ତେନ୍ତା ବି ଆଡ଼ଜଷ୍ଟ କରତି, ନାଇଁ ଖାଇଲେ ଆର୍ କେନ୍ତା କରତି ବୋଲିକିରି। ମୁଇଁ ନାଇଁ ଖାଏ କେବେ ବି। ଆରୁ ମଗୁଶିର ମାସେ ସେକେଣ୍ଡ ଗୁରୁବାର ଆଜି, ତ ଲକ୍ଷ୍ମୀ ଉଠାମି ପହେଲା, ତାପରେ ବନାମି କିଛି ଗୁଟେ, କିଛି ଗୁଟେ ବେଲେ ପୁଡ଼ି ତରକାରୀ ବନାମି ବୋଲି ଭାବୁଛେଁ। ତ ଯାଏସି ଆଲୁ ଚନା ଟିକେ ସିଝାମି, ବଡ଼ି ବଡ଼ି ଟିକେ ରାନ୍ଧା ବଢ଼ା କରମି, ରାତି ହେଲେ ହିଁ ଖାଏମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହିବେ, ଆପଣମାନେ କେନ୍ତା କରସନ୍ ବି କହେବେ ମତେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗୁଛେ, ଗୁଟେ ଲାଇକ୍ ବି କରିଦେଇଥିବେ। ମୋର୍ ନକ୍ସି କଦମ ପେ ନାଇଁ ଚାଲବ ହେଲା, ମୋର୍ ନକ୍ସି କଦମରେ ନାଇଁ ଚାଲବ, କାରଣ ମୁଇଁ ତେଲ ବି ଖାଇଦେସି, ପିଆଜ ଲେସୁନ୍ ନାଇଁ ଖାଏ। ଏଇଟା ତ ବାର ନାଇଁ ଖାଏ। ମୁଇଁ ମୁଗ୍ ଦାଇଲ୍ ନାଇଁ ଖାଏ ବୋଲିକରି ମୁଇଁ ସକାଲ ବେଲେ ଭାତ୍ ବି ରାନ୍ଧି କରି ନାଇଁ ଖାଏ କି ମୁଇଁ ଲକ୍ଷ୍ମୀକେ ଭୋଗ୍ ବି ନାଇଁ ଲଗାଏ। ପ୍ଲସ୍ ଆମର୍ ଇନେ କେନ୍ ବି ନାଇଁ ଲଗାହନ୍। ତ ହେଥିର୍ କିଛି ଲୋକ୍ ଭୋଗ୍ ଲଗାସନ୍, କିଛି ଲୋକ୍ ଲଗାସନ୍ ଭାତ୍। ଆଜ୍ଞା, ଆମେ ନି କରୁ। ଯାହା ବି ସକାଲେ ପିଠାପନା ଯାହା ବି ବନାସି, ହେଟା ହିଁ ଭୋଗ୍ ଲଗାସି, ଆର୍ ହେଟା ହିଁ ଖାଇକରି ଦିନ ଭର୍ କଟ୍ସି। ରାତି ଭାତ୍ ଟିକେ ବନେଇକରି ଖାଏସି, ନାହେଲେ ଯାହା ଟିକେ ବନେଇକରି ଖାଏସି। କାଁ ଝିଙ୍ଗା ଲାଲା ବୁନୁଛୁ ଏଟା କହ? ଭିଡ଼ିଓ ବନେଇଦେମି ତୋର୍। ଝିଙ୍ଗା ଲାଲା। ସନ୍ଧ୍ୟା ଯେତେବେଲେ ହେଇଯାଏସି ଆରୁ ଦିନ ସାରା କିନି ଘରେ ତ ବସା ହେଇଥିସି ଲକ୍ଷ୍ମୀ। ଆପଣମାନେ ଏନ୍ତା କରସନ୍ କି ପୁରା ମାସ୍ ଯାକ ବସେଇଥିସନ୍ ଯେ କହେବେ? ମୁଇଁ କିନି ସନ୍ଧ୍ୟା ହେଇଗଲେ ଲକ୍ଷ୍ମୀକେ ଫେର୍ ଉଠେଇ ଦେସି ବଲ ତ, ଯେନ୍ ଜାଗାରେ ମୁଇଁ ପୂଜା କରିଥିସି ସେ ଜାଗାରୁ ଉଠେଇ କରି ଆର୍ ଗୁଟେ ଜାଗାରେ ବସେଇ ଦେସି। ଆର୍ ହେନ୍ତା ତ ଖଟୁଲିରେ ସବୁଦିନ୍କେ ହିଁ ବସା ହେଇଥିସି, ଲେକିନ୍ ପୂଜା କରସି ଯେନ୍ ଖଟୁଲିରେ ଥିସି। ଆରୁ ବାକି କିନି ମୁଇଁ କାଣା କରସି କି ଏନ୍ତା ଯେନ ପୂଜା କରିଥିସି ସେ ଜାଗାରେ ଉଠେଇ କରି ଅଲଗା ନିକେ ଫେର୍ ରଖିଦେସି। ତାପରେ ଯେନ୍ ଚଉଲ୍, ଧାନ୍ ଯାହା ଯାହା ବି ପଡ଼ିଥିସି କିନି ସେଟାକେ ଗୁଟେ ଗୁଟେ କରି ସବୁ ବେଟି କରି ରପା ରୁପି କରିଦେସି ଆର୍ ସଫା କରିଦେସି ସେ ଜାଗାକେ। ଆର୍ ଦିନ ଭର୍ କିନି ମୁଇଁ ଘରକେ ବନ୍ଧେଇ ନାଇଁ ଥାଏ, ଯେତେବେଲେ ତକ୍ ଲକ୍ଷ୍ମୀ ବସା ହେଇଥିସି। ହେନ୍ତା ନି ସେ ନାଇଁ ବନ୍ଧା ହେ ବୋଲିକରି ବନ୍ଧାସି ମୁଇଁ, ଯଦି ଅବସ୍ଥା ହେଇଥିଲେ ନାଇଁ ବନ୍ଧାବ କେଁ କହ, ଲେକିନ୍ ପୂଜା ଘରକେ ନାଇଁ ବନ୍ଧେଇ ଥାଏ କି ଏନ୍ତା ଝୁଟିରେ ବି ବାଢ଼ୁନ୍ ନାଇଁ ମାରେ ବଲ ତ। କେବେ କେବେ ହେସି ନା ବହୁତ୍ ଅବସ୍ଥା ହେଇଯାଏସି, ପୁରା ଘର୍ ଅସନା କରିଦେସନ୍ ଛୁଆମାନେ, ତ ହେତେବେଲେକେ ଉଜାବାର୍ ଲାଗି ପଡ଼୍ସି ଏଖା ଘରକେ। ତ ମୁଇଁ ନାଇଁ ଉଜାହେଁ ବୋଲିକରି ନାଇଁ କହିଥାଏଁ, ଲେକିନ୍ ଉଜାସି ମୁଇଁ କେବେ କେବେ, ଲେକିନ୍ ଚେଷ୍ଟା କରସି ଯେ ନାଇଁ ଉଜାତି ଯେତେବେଲେ ତକ୍ ଲକ୍ଷ୍ମୀ ବସା ହେଇଥିବା ବୋଲିକରି। ତାରପରେ କିନି ଇନ ମୁଇଁ ଉଜା ଉଜି କରିଦେନି ଗୁଟେ ଗୁଟେ କରି ସବୁ ଯେନ୍ ଅବସ୍ଥା ମନକେ ବଲ ତ। ଇନ ମୁଇଁ ଲକ୍ଷ୍ମୀକେ ଉଠେଇ କରି ବସେଇଦେଲି ନା, ଦେଖି ପାରୁଥିବେ। ଆରୁ ଯାହା କହ, ଲକ୍ଷ୍ମୀ ମା ତ ଧାନ୍ ଭିଣିରେ ହିଁ ସୁନ୍ଦର ଦିଶସନ୍। ତ ଏନ ମୁଇଁ ଲକ୍ଷ୍ମୀକେ ଉଠେଇ କରି ରଖିଦେଲି, ତାପରେ ସବୁ ସଫା କରିଦେଲି ଉଜେ ବଣ୍ଢେଇ କରି। ଆର୍ ସବୁ ଚଉଲ୍, ଯାହା ଯାହା ବି ପଡ଼ିଥିଲା ସବୁକେ ରାପିଦେଲି ବାଲ୍ଟିନ୍ ଗୁଟେରେ। କାଲିକେ ନେଇକରି ହେଟା ଜୋରରେ ଉହ୍ଲେଇ ଦେଇକରି ଆସ୍ମି। ନଦୀ ତକ୍ ତ ନାଇଁ ଯାଏ, ଯଦି ନଦୀକେ ଗାଧେଇ ଗଲେ ନଦୀକେ ଉହ୍ଲେଇ ଦେଇଯିମି। ତ ଇନ ସେନେ ନାଇଁ ଫିକା, ମୁଇଁ ଲକ୍ଷ୍ମୀ ଗୁଧାଲାଟାକେ ଲୁକ୍ କଲସ୍ ଥାପଲାଟାକେ ସେ ଉପରେ ଛେନ୍ ଉପରେ ଢାଲି ଦେସନ୍ କିନି, ମୁଇଁ ନାଇଁ ଢାଲେ, ମୁଇଁ ନଦୀ ନାହେଲେ ଜୋରେ ଉହ୍ଲେଇ ଦେସି। ତାର୍ ପରେ ଡଲେ କେନ୍ତା ଖୁରିଗିନା ଥିଲା, ତ ସବୁକେଟା ମୁଇଁ ମାଞ୍ଜି ପକାଲି। ମାଞ୍ଜି ସାରଲା ପରେ ଫେର୍ ଦୁଆର୍‌କେ ବି ବନ୍ଧେଇ ଦେଲି। ତ ଇନ ଦୁଆର୍‌କେ ନିକେ ସକାଲୁ ଏଖା ମୁଇଁ ନାଇଁ ବନ୍ଧେଇଥିଲି, ତ ଏବେ ଭାବଲି 5 ତ ବାଜଲା ନା, ଲକ୍ଷ୍ମୀ ଉଠି ସାରଲେ ନା, ତ ଦୁଆର୍‌କେ ବି ଟିକେ ବନ୍ଧେଇ ଦେସି ବୋଲି ଭାବଲି। ତାପରେ ଦୁଆର୍‌କେ ବି ଇନ ଟିକେ ବନ୍ଧେଇ ଦେଲି। ତ ଝୁଟି କାଟା ହେଇଥିଲା କିନି, ମାନେ ଅତି ସୁନ୍ଦର ଦିଶୁଥିସି ବଲ, ତ ଇଚ୍ଛା ବି ନାଇଁ ଲାଗେ ଝୁଟି ଲିଭାବାର୍ ଲାଗି କି ବନ୍ଧାବାର୍ ଲାଗି ବି ଭଲ୍ ନାଇଁ ଲାଗେ, ହେଁ କି ନି କହ? ତ ଯେବେ ବି ଗୁରୁବାର ପାଲି ହେସି କିନି, ଦୁଆର୍ ଘର୍ ପୁରା ସୁନ୍ଦର ଲାଗ୍ସି। ଆପଣମାନେ କହେବେ ତ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ। ତାପରେ କିନି ନ ମୁଇଁ ଦୁଆରେ ନା ପଟି ଗୁଟେ ପକାଲି, ପଟି ଗୁଟେ ପକେଇ କରି ବସଲି ଅଟା ଚଟକିବାର୍ ଲାଗି, ପୁଡ଼ି ଆଉ ତରକାରୀ ବନାମି, ହେଥିର୍ ଲାଗି। ଇଚ୍ଛା ଥିଲା ଯେ ପୁଡ଼ି ତରକାରୀ ଟିକେ ଖାଏତା ବୋଲିକରି। ଆର୍ ଦେଖ, ଅଲୁଆ ଚଉଲ୍ କିନି ଆମର୍ ସରି ଯାଇଛେ। ଆମର୍ ତ ଖେତ୍ ଖଲା ବି ନାଇଁ ନା ଯେ ଆମେ ଅଲୁଆ ଚଉଲ୍ କାହିଁରୁ କୁଟାମୁ। ତାପରେ ମୁଇଁ ଗୁଟେ ଘରନୁ ବଦଲେଇ ଆନିଥିନି, ତ ଅଲୁଆ ଚଉଲ୍ ରାନ୍ଧି କରି ଖାଏମି ବେଲେ ଆର୍ ଥରକେ ମୁଇଁ ଲକ୍ଷ୍ମୀ ବସାବାର୍ ଲାଗି ନାଇଁ ପୁରେ। ହଇ, ଢିସ୍ କରିଦେ। ଢିସ୍। ଜଲ୍ଦି କରିଦେ। ଟାଟା କରିଦେ, ଟାଟା। ଆମର୍ ଘର୍ ଦି ମେଟୁ ଗୁଟେ ଅଛେ, ତୁଇ ଦେଖିଛୁ କାଏଁ? ଟାଟା କରିଦେ। ହେଁ? ଆମର୍ ଘର୍ ଦି ମେଟୁ ଗୁଟେ ଅଛେ। ମୋ ସୁନ୍ଦରୀ ମାମା। ମାମ୍ ଖାଇବୁ କାଏଁ? ମାମ୍, ମାମ୍। ସେ ମେଟୁ ଗୁଟେ ମାମ୍, ମାମ୍ କରିଥିସି। ଦାଁତ ହେଲା ନା। ଠିକ୍ ଅଛି, ଠିକ୍ ଅଛି। ଉପରର୍ ଦାଁତ ହେଲା ନା, ମୁଚକାଲା ନା। ଇଟା ଖୁଜୁଥିସି ନା ବାବୁ, କେନ୍ ଆଡ଼େ ମାମ୍ ଅଛେ ବୋଲି। ଏଇଟା କିନି ନୁନ୍ ଟିକେ ଦେଇକରି ନର୍ମାଲ୍ ପାଏନ୍‌ରେ ଏଖା କିନି ଅଟାକେ ମୁଇଁ ଚଟକି ଦଉଛେଁ। ପୁରୀ ବନାଲେ କିନି କିଛି ଲୋକ୍ କାଣା କରସନ୍, ତେଲ୍ ବି ଦେସନ୍, ଲେକିନ୍ ମୁଇଁ ଭାବସିଁ ଯେ ତେଲ୍ ଦେଲେ କିନି ପୁରା କଡ଼କ୍ ହେଇଯାଏସି, ମାନେ ଯେନ୍ କୁରୁମ୍ କୁରୁମ୍ ନାଇଁ କରସି, ପୁରା ହେ ଟାଇପ୍‌ର ହେଇଯାଏସି ବାଗିର୍ ଲାଗ୍ସି। ଆର୍ ମୁଇଁ ଖାଲି ପାଏନ୍‌ରେ ଏଖା ଚଟକିସି। ତ ଇନ ସାକ୍ଷୀ ବି ବସିଥିଲା, ତାର୍ ସାଙ୍ଗେ ହେଟା କଥା ଗପ ମାରି ମାରି କରି, ସାକ୍ଷୀ ବୋଲି ନି, ସେ ବେଙ୍ଗଟି, ନନୀ, ନନୀର୍ ବୋଲସି, ନନୀର୍ ମା, ନନୀର୍ ଆଈ, ଏନ୍ତା ଦିଦି, ଏନ୍ତା ସଭେ ବସିଥିଲେ। ତ ଇନ କଥା ହେଇ ହେଇ କରି ଦେଖୁଛ କିନି ମୁଇଁ ସବୁ କାମଟା ସାରିଦେଲି। ତାର୍ ପରେ କିନି ଇନ ଅଟାକେ ଟିକେ ବାଗିକିନି ଢାକି କରି ଛାଡ଼ିଦେମି, କଡ଼କ ଅଛି କିନି ହେଥିର୍ ଲାଗି। ସୁନ୍ଦର ଗାଜର ଦେଖ, ପୁରା ଚକ୍ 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 କରୁଛେ ନା, ପାଏନ୍ ଚକ୍ ଚକ୍ କରୁଛେ, ଗାଜର ଭେ ଲଗେ। ଗାଜର ତ ଖଣିଆ ହେଇଗଲା ନା। ଏଇଟା ଗରମା ଗରମ ଆଲୁ ଆର୍ ଚନା ମୁଇଁ ସିଝେଇ ଦେଇଥିଲି, ତାର୍ ସାଙ୍ଗେ ଲାଇଟ୍ କନ୍ଦା ଗୁଟେ ମୁଇଁ ଖାଏମି କିନି ହେଥିର୍ ଲାଗି। ତ ଭୋକ୍ ତ ଲାଗ୍ସି ନା ବାବୁ। ଖାଲି ପିଠା ଦୁଇଟା ଖାଇକରି ଯଦି ତାହା ମାରବ, ଭୋକ୍ ତ ଲାଗ୍ବା ଏଖା। ହେଥିର୍ ଲାଗି ଭାବଲି ଆଲୁ ତ ସିଝଉଛେଁ, ରାନ୍ଧବାରେ ତ ଟାଇମ୍ ଲାଗ୍ବା, ଯେହେତୁ ଆମେ ରାଏତ୍ ହେଲେ ଖାଏସୁଁ, ଠିକ୍ ବନାମୁ କି ଖାଇ ବସ୍ମୁ। ଆର୍ ରାଏତ୍ ନାଇଁ ହେବାର୍ ତକ୍ ମୁଇଁ ନା ଖାଏଁ, 8 ବାଜଲେ ଯାଇକରି ଖାଏସି। ତ ସେତେବେଲେ ତକ୍ ଲାଇଟ୍ କନ୍ଦା ଗୁଟେ କାମ୍ ଚଲଉଥିମା। ଏକ୍ଚୁଆଲି କିନି ମୁଇଁ ଉପାସ ଇଥିର୍ ଲାଗି ରହେସିଁ, ଭଗବାନ ମତେ ବହୁତ ସାରା ଧନ୍ ଦେବେ ବୋଲେ ନାଇଁ ସେ, ମୋର୍ ନିଜର୍ ଲାଗି। ଆମେ ଯଦି କିନି ଉପାସ କର୍ମୁ ବେଲେ କିନି ଆମର୍ ଯେନ୍ ଭିତରେ ଯେନ୍ ଖାଦ୍ୟ ଯେନ୍ ଆମେ ଖଉଛୁଁ ଡେଲି ଡେଲି, ସେଟା ତ ଧୀରେ ଧୀରେ ସିନା ହଜମ ହେତେ ଯାଉଛେ। ଆର୍ ତ ଆମେ ସେ ସେତେ, ସେ ସେତେ, ସେ ସେତେ ଖଉଛୁଁ, ତ ହପ୍ତାକେ ଯଦି ଆମେ ଦିନେ ଯଦି ଉପାସ ରହେମୁ ବେଲେ ବି କିନି ଆମର୍ ଯେନ୍ ଦେହର ଯେନ୍ ଖାଏଲା ପିଇଲା ନିକେ ଟିକେ ହଜମ ହେବା, ଯାହା ତାହା ବଚିଥିବା ସବୁ। ଆର୍ ଯାହା ତାହା ବଚି ସାରଲାଟା, ଖାଏଲାଟା ଯଦି ହଜମ ହେଲା ପରେ କିନି ଆମର୍ ପେଟ୍ ଭିତରେ ଯେନ୍ ମଇଲା ଥିସି କିନି ଆମର୍ ବଡି ସେଟାକେ ଡାଇଜେଷ୍ଟ କରସି। ତ ହେଥିର୍ ଲାଗି ମୁଇଁ ଉପାସ କରୁଛେଁ। ଆର୍ ମତେ ଏକ୍ଚୁଆଲି କିନି ଉପାସ କଲେ ବେଶୀ କିଛି ଭିଡ଼ ବି ନାଇଁ ଲାଗେ। ସକାଲୁ ବସ୍ ଗୁଟେ ପିଠା ଖାଇଥିନି, ଚକଲି ଗୁଟେ ଖାଇଥିଲି, ହେଁ। ତାପରେ ଏବେ ଦୁଇ ପହରେ ଭୋକ୍ ଲାଗଲା ବୋଲିକରି ହେଟା ଖାଇଲି ଦୁଇଟା ପିଠା। ତାପରେ ଏବେ ଲାଇଟ୍ କନ୍ଦା ଗୁଟେ। ଉପାସ କଲେ ବି କେତେ ଜିନିଷ୍ ଖାଇ ଦଉଛେ ନା। କାଁ କରବ, କାଷ୍ଟା ଉପାସ ତୁମର ହାତେ ନାଇଁ ହୁଏ କିନି। रात हो चुकी है, अभी मुझे बनाना है खाना। तो खाने में आज है पूरी और तरकारी। तो चलो फिर बनाबा स्टार्ट करेंगे। ତ ଇନ କିନି ମୁଇଁ ଆରମ୍ଭ କରିଦେଲି ନା, ପହେଲା ତ ବେଲନା ବାଣି ଆର୍ ବେଲନା ପିଢ଼ାକେ ମୁଇଁ ପୁଛି ଦଉଛେଁ। ସେତ୍କି ଭିତରେ ଦେବ୍ ଆସିକରି ପଚରଉଛନ୍ ଯେ କାଣା କବାର୍ ଅଛେ ମୋର୍ ଲାଇକ୍ ହେଲେ କହ ବୋଲିକରି। ତ ମୁଇଁ କହେଲି, ଇଛନ ତୋର୍ ଲାଗି, ତମର୍ ଲାଗି, ତମର୍ ଲାଇକ୍‌ର କିଛି କାମ୍ ନାଇଁ ନା, ତମେ ଘାଏ ପଲେଇଥ, ଯେତେବେଲେ ମୁଇଁ ଡାକମି ସେତେବେଲେ ଆଏବ। ତ ସେମାନେ ବି ଏଟା ଖୁସ୍ ଖୁସ୍ ଅଫିସ୍ ପଲେଇ ବି ଗଲେ ଆର୍ ମୁଇଁ ଇଆଡ଼େ ମୋର୍ କାମରେ ଲାଗିଗନି। ପହେଲା ତ ଆଲୁ ହିଟାବାର୍ ଅଛେ, ଚନା ଟିକେ ଆଲୁ ଟିକେ ସିଝେଇ ଦେଇଛେଁ। ବିନା ପିଆଜ ଲେସୁନରେ ଆଜ୍ ବନାମି, କେନ୍ତା ଲାଗ୍ବା ସ୍ୱାଦ୍ ଯେ ଦେଖମା ଫେର୍ ଲାଷ୍ଟକେ। ହେନ୍ତା ତ ସ୍ୱାଦରେ କିଛି ଫରକ୍ ନାଇଁ ପଡ଼େ, ଲେକିନ୍ ଦେଖୁଁ ଫିର୍, ପିଆଜ ଲେସୁନ୍ ବିନା ତ କିଛି ତୁନ୍ ତୁନ୍ ବାଗି ହିଁ ନାଇଁ ଲାଗେ। ଲେକିନ୍ ଆଜ୍ ଲକ୍ଷ୍ମୀ ପୂଜା ଯେହେତୁ, ତ ହେଥିର୍ ଲାଗି କିନି ମୁଇଁ ଭାବିଛେଁ ଯେ ବିନା ପିଆଜ ଲେସୁନ୍‌ର ହିଁ ଖାଇ ପକାମା। ତ ଇନ ଦେବ୍ ଘାଏ ଘାଏ ଆସିକରି ଡୁଙ୍ଗି ଡୁଙ୍ଗି କରି ଘାଏ ଦେଖୁଥିଲେ ଯେ କେତେ ଦୂରଟା କାମ୍ ଗଲା ବୋଲିକରି। ତେଲ୍‌ରେ ରାନ୍ଧୁଛେଁ, ତେଲ୍‌ରେ ହିଁ ବନଉଛେଁ। ମୁଇଁ ଆଗରୁ କହିଦଉଛେଁ, କେଥିର୍ ଲାଗି କି ମତେ ମିଛ୍ କହବାକେ ଭଲ୍ ନାଇଁ ଲାଗେ। ଆର୍ ଘିଅ କିନି ମୁଇଁ ଖାଇ ନାଇଁ ପାରେ, ହେଥିର୍ ଲାଗି ଘିଅରେ ମୁଇଁ କିଛି ନାଇଁ ବନାଏ। ମୁଇଁ ତ ମୁଇଁ, ମୋର୍ ଛୁଆମାନେ ବି ନାଇଁ ଖାଇ ପାରନ୍। ତ ହେଥିର୍ ଲାଗି ମୁଇଁ ଘିଅରେ କିଛି ବି ନାଇଁ ବନାଏ। ଇନ ଜିରା ଟିକେ ଦେଲି, ତାର୍ ସାଙ୍ଗେ ଲେସିଙ୍ଗା ପତର୍ ଦେଇଥିଲି, ତାପରେ କଞ୍ଚା ମିର୍ଚା ଦେଇଥିଲି। ତାର୍ ପରେ କିନି ଇନ ମୁଇଁ ଟମାଟର କାଟି କରି ଡାଇରେକ୍ଟ ପକେଇଦେମି। ତ ଇନ ମୁଇଁ ଅଟା ବି ଚଟକି ଦେଇଛେଁ, ଥଣ୍ଡା ଥଣ୍ଡା ଲାଗୁଛେ, ହେଥିର୍ ଲାଗି ଶାଲ୍ ବି ଉଢ଼ିଛେ। ଆପଣମାନଙ୍କର ସାଇଡ୍ ଥଣ୍ଡା ଲାଗଲା ନା କେଁ ଯେ କହେବେ। ଆମର୍ ବାଟେ ତ ଥଣ୍ଡା ଥଣ୍ଡା ଲାଗୁଛେ, ଆର୍ ଘରେ ଥିଲା ବେଲକେ ବି ଟିକେ ଥଣ୍ଡା ଲାଗୁଛେ। ଚୁଇଲରେ ରାନ୍ଧଲେ ଲେକିନ୍ ନାଇଁ ଲାଗତା, ଗ୍ୟାସରେ ରାନ୍ଧୁଛେଁ ବେଲକେ ଲାଗୁଛେ। ଆରୁ କାଁ କର୍ମା କହ? ତ ଇନ ତାପରେ ମିର୍ଚା ଲାଲ୍ ହେଇଥିଲା ନା, ତ ପାତଲଘଣ୍ଟାକେ ଛକ୍ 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 କାଟିଦେନି, ଆର୍ ତାର୍ପରେ ଝପେଇ ଦେଲି ହେନ। ତାପରେ ନୁନ୍ ଟିକେ ଦେଇଦେମି, ନୁନ୍ ସାଙ୍ଗେ ହଲ୍ଦି ଗୁଣ୍ଡ ଆର୍ ମସଲା ଗୁଣ୍ଡ ସବୁ ଦେମି। ତ ଦେଖି ପାରୁଥିବେ, ମୁଇଁ ତାପରେ ଘାଣ୍ଟି ଦେଲି। ଆରୁ ଇନ କିନି ଦେବକେ ଟିକେ କାମରେ ଚେକାସି, ଆର୍ ମୁଇଁ ବି ଟିକେ ମୋର୍ କାମରେ ଲାଗି ଯାଏସି। ତ ମୁଇଁ ଭାବୁଥିଲି ପୁରୀ ଟିକେ ବନାସି ନା ବୋଲିଥିନି। ତାପରେ କିନି ଫେର୍ ମତେ ସୋର୍ ଆସ୍ଲା ଯେ ମୁଇଁ ଗରମ ମସଲା ସେଦିନ ଯେନ୍ ମଙ୍ଗଳବାର ବଜାରରୁ ଘିନି ଆନିଛେ, ସେଟା ତ ମୁଇଁ ଆଏଜ୍ ତକ୍ ଏଖାନି ବନାବାର୍। ତ ଆଏଜ୍ ଭାବଲି ବନେଇ ପକାସି। ଆରୁ ଦେଖ, ଇଆଡ଼େ ବିନା ମସଲାରେ ଫେର୍ ଯଦି ମୁଇଁ ବିନା ପିଆଜ ଲେସୁନରେ ବନଉଛେଁ ତରକାରୀ, ତ ତରକାରୀ ଲାଗି କିଛି ତ ଜରୁରୀ ଥିବା ଏକା। ତାର୍ ପରେ ଦେବ୍ ଇନ କାମରେ ଲାଗିଗଲେ, ମୁଇଁ ଲୁହାର କଢ଼େଇଟେ ବାହାର କରି ପକାଲି, ସେଟାକେ ଟିକେ ପୁଛିଦେଲି। ତାର୍ ପରେ କିନି ମୁଇଁ ଇଟା ଜିରା ମସଲା ଯାହା ଯାହା ବି ଆନିଥିଲି, ମୁଇଁ ସେଦିନ 100 ଟଙ୍କାର ମସଲା ଗୁଣ୍ଡ ଆନିଥିଲି, ବଏଲେ ଗୁଲା ମସଲା ଆନିଥିଲି, ପୁସ୍ତକ ଦାନା, ଡାଲଚିନି, ଇଲାଇଚି, ଲବଙ୍ଗ, ତାପରେ ଗୁଟି ମରିଚ, ଏନ୍ତା ସବୁ ଜିନିଷ୍ ଟିକେ ଟିକେ ଥିଲା। ତ ପହେଲା ମୁଇଁ ଭାବଲି ଡାଲଚିନିକେ ଭାଜି ଦେସି, ତାର୍ ପରେ ଇନ ସବୁ ଯେନ୍ ଅଛେ ସବୁକେ ଭାଜି ଦେମି। ତ ଇ ଯେନ୍ ଘରେ ବନାଲା ମସଲା ନେକେ ତାର୍ ବାସ୍ନା ବହୁତ ସୁନ୍ଦର ଲାଗ୍ସି। ଆରୁ ଦେଖ, ଆମେ ତ ଦୁକାନୁ ସବୁ ଜିନିଷଟା ଘିନି କରି ଖଉଛୁଁ, ଲେକିନ୍ ଦୁକାନର୍ ଜିନିଷ୍ ଆରୁ କିନି ହାତେ ବନାଲା ଜିନିଷ୍ ଭିତରେ ବହୁତ ଫର୍କ ଥିସି। ଆପଣମାନେ କେବେ ଟ୍ରାଏ କରବେ। ବାହାରର୍ ଯେନ୍ ଗରମ ମସଲା ଆମେ ଆନସୁଁ କିନି, ସେ ମସଲାଟା ସେ ପ୍ରକାର ବାସ୍ନା ନାଇଁ ଆସେ, ଆରୁ ସେ ପ୍ରକାର ସ୍ୱାଦ୍ ହିଁ ନାଇଁ ଦିଏ, ଯେନ୍ଟା କି ଆମେ ଘରେ ବନାଲେ ଯେନ୍ଟା କି ମିଲସି। ଆରୁ ଯେନ୍ ଆମେ ବହୁତ ପ୍ରକାରର ଜିନିଷ୍ ଦୁକାନୁ ଘିନି କରି ଖାଏସୁଁ। ଦେଖ, ମୁଇଁ ପ୍ରାୟ ଜିନିଷ୍ କିନି ଘରେ ହିଁ ବନାସି। ମିଠା ପିଠାରୁ ନେଇକରି ମସଲା, ଜିରା ଗୁଣ୍ଡ, ତାପରେ ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ ବି ମୁଇଁ ଘରେ ହିଁ ବନାସି। ଘରେ ବନାଲାଟା କିନି ଅଲଗା ହିଁ ସ୍ୱାଦ୍ ଲାଗ୍ସି, ଆରୁ ବାହାରୁ ଘିନି ଆନବ ସେଟା ଅଲଗା ସ୍ୱାଦ୍ ଲାଗ୍ସି। କେତେବେଲେ ବି ବାହାରର୍ ଜିନିଷ୍ ଆର୍ ଘରର୍ ଜିନିଷ୍ ସମାନ ହେଇ ନାଇଁ ପାରେ। ତାପରେ ଇନ ମିର୍ଚା ଟିକେ ବି ମୁଇଁ ଭାଜି ଦେଇଥିନି, ଅପସନାଲ୍ ବଲ ତ ମତେ ଭଲ୍ ଲାଗଲା ବୋଲିକରି ମୁଇଁ ମିର୍ଚା ଟିକେ ବି ଭାଜି ଦେଇଥିନି। ଭାଜି ସାରିଲା ପରେ ଦେବକେ କହିଲି, ଇଟା ଡଣଗା ଟିକେ ଛିଡ଼େଇ ଦିଅ। ସେତ୍କି ଭିତରେ ମୁଇଁ ଜିରା, ଧନିଆ ଆର୍ ପୁସ୍ତକ ଦାନାକେ କରି ଭାଜି ଦଉଛେଁ। ସୋରଷୋ ଆର୍ ମେଥି ବି ଯଦି ଦେବାର ଇଚ୍ଛା ଲାଗ୍ବା ବୋଲେ ଦେଇପାରବେ, ଲେକିନ୍ ମୁଇଁ କେନ୍ଠାନେ ରଖିଛେଁ ଇଛେନ୍ ହରବର ତରବର ବେଲକେ ଆର୍ ମୁଇଁ ସେ ସୋରଷୋ ଆର୍ ମେଥିକେ ଖୁଜି ନାଇଁ ଗଲି ନା, ତ ଏନ୍ତା ହିଁ ବନେଇ ଦେଇଥିଲି। ଆରୁ ପାନମୁହୁରି ବି ଦେବେ ବେଲେ ବି ଆର୍ ବଢ଼ିଆ ବାସ୍ନା ଆଏସି। ଆର୍ ମୁଇଁ ପାନମୁହୁରି ନାଇଁ ଦେଇଥିଲି, କେନ୍ତିଲେ ଖୁଜବାର୍ ଲାଗି ବହୁତ ଟାଇମ୍ ଲାଗ୍ସି। ମା ଖାଇବୁ? ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ, ହେ ଦେଖ। ହେ ଦେଖ, ଏ ହେ ଦେଖ। Bye bye. ହେ ଦେଖ। Hi guys, hi hello. Hi guys କର। Hi guys. Tata. Tata. ଏଟା ଆମର ଟୁଟୁ ଦେଖ, ଏଇନା। ଏଟା ହା ନିସି ରେ। ଏଟା ଆଲୁ। ତୁଇ ଆଲୁ ଖାଇଛୁ କେନୁ? ଆଲୁ। ହେଟା ମାମ ନାଇଁ ସେ। ଗରମଟା ମାମ ବୋଲସି, ଥଣ୍ଡାଟା କେ ନାଇଁ ବୋଲସି ଆରୁ। ଦେଖୁଛ, ଗରମଟା ଖାଇମି ବୋଲସି। ଚିଙ୍ଗରି। ଏ ଚିଙ୍ଗରି, ହେ ଦେଖ। ହେ ଦେଖ ଚିଙ୍ଗରି। ହେ ଦେଖ। ତୁଇ ଚିଙ୍ଗରି କେଁ? ଯା ଦାଦା ନିକେ ଯା। ନାଇଁ, ସେ ମୁଁ ଫିଙ୍ଗରି। ଆଚ୍ଛା, ଇ ଲଖ ନାଇଁ ଆନମା, ଇ ଲଖ ନାଇଁ ଆନ। ଖଣିଆ ଡଣିଆ ହେଇଗଲା, ତାର ବୁଆ ତାର ମା ଆରାମକେ ବଚେଇ ନାଇଁ ଦିଅନା। ଗୁଟେ ସତ୍ କଥା କହେମି କେଁ, ଆରୁ ଅଂଶୀ ଆର୍ ଆୟୁରୁ କିନି ବେଶୀ ଗେଲ ଯଦି କରସନ୍ ଦେବ୍ ବେଲେ କିନି ସାକ୍ଷୀକେ ଗେଲ କରସନ୍। ଆରୁ ଆୟୁ ଆର୍ ଅଂଶୀକେ ଯଦି ବାହାରୁ ଆସିଲେ କିନି ଘାଏ ବି ହାଲକି ହେଇଛନ୍ ଯେ, ଏଇ ଚଲ ନାଟକ छ, ଇଛନ୍ ଭୁକେ ଶୁଷା ଆଇଛେ। ଲେକିନ୍ ସାକ୍ଷୀକେ ମା, ଧନ, ସୁନା, ଆମା, ଆମର୍ ଶାଶୁ, ଆମର୍ ହାତୀ, ପୁରା ଇ ପ୍ରକାର। ମାନେ ଯେନ୍ ପ୍ରକାରର ପ୍ରେମ ଉଛୁଲି ପଡୁଥିସି ଯେ ନାଇଁ କହନା। ମତେ ବି ଖରାପ୍ ନାଇଁ ଲାଗେ ବଲ ତ, କାରଣ ଛୁଆ ସବକର୍ ହି ଛୁଆ ହେଇଥିସି, ତ ହେଥିର୍ଲାଗି ମତେ ବି ଭଲ୍ ଲାଗ୍ସି। ଆରୁ ଆୟୁ ଅଂଶିକାକେ ବି କିନି ଆସ୍ଲା ବେଲେ ହାଲକି ହେବେ ବଏଲେ କିନି ମୁଇଁ ରାଗ୍ ହେଇଯାଏଁ, ଲେକିନ୍ ଏବେ ରାଗ୍ ନାଇଁ ହୁଏ, କେନ୍ଥିର୍ ଲାଗି ହାଲକି ତ ନାଇଁ ହେବାର୍ ନା କହ କିନି। ତ ଇନ ଯେନ୍ ମସଲା ନେକେ ଥିଲା ସେଟା ଥଣ୍ଡା ହେଇଯାଇଥିଲା ନା। ଆରୁ ଏଟା ଯଦି ପରଫେକ୍ଟ ଯଦି ବନାବାର୍ ଲାଗି ଚାହୁଁଥିବେ ବେଲେ କିନି ହେନ ଜିରା, ଧନିଆ, ସୋରଷୋ, ମେଥି, ପାନମୁହୁରି, ଡାଲଚିନି, ଗୁଟି ମରିଚ୍, ତାପରେ ପୁସ୍ତକ ଦାନା, ତାପରେ ତେଜ୍ ପତର୍, ଇଲାଇଚି, ଜାଇଫଲ୍, ତାପରେ ଷ୍ଟାର ଯେନ୍ ଫୁଲ୍ ଥିସି, ତାପରେ ଜାବେତ୍ରୀ, ତାପରେ ଡାଲଚିନି କହେଲି କେଁ, ଏନ୍ତା ସବୁ ଦେଇକରି ନେକେଁ ମିର୍ଚା, ଇ ସବୁ ଦେଇକରି ଯେତେବେଲେ ବନାବେ ନେକେଁ ବହୁତ ସୁନ୍ଦର ବାସ୍ନା ଆଏସି ଆର୍ ପୁରା ମାନେ ସ୍ୱାଦିଷ୍ଟ ବାସ୍ନା ଆଏସି। ତ ଇନ ତାପରେ ମୁଇଁ ଭାଜି ଭୁଜା କରି ଗ୍ରାଇଣ୍ଡ କରିଦେନି, ଆଉ ଇଟାକେ ଡବା ଗୁଟେରେ ଭରି ଦଉଛେଁ। କିଛିଟା ଜିନିଷ୍ ଆଏଜ୍ ନାଇଁ ଲଗେଇଥିଲି, କେଁଥିର୍ ଲାଗି କି ସେ ଜିନିଷ୍ ମାନେ ଖୁଜବାର୍ ଲାଗି ଟାଇମ୍ ଲାଗ୍ବା ବୋଲିକରି। ତ ସିଆଡ଼େ ତରକାରୀ ବି ହେଇଯାଇଥିଲା ନା ରେଡି, ଆରୁ ଦେଖ କେତେ ଜଲ୍ଦି ବନିଗଲା। ଆର୍ ବିନା ପିଆଜ୍ ଲେସୁନ୍ରେ ବି କିନି ସ୍ୱାଦ୍ ଲାଗ୍ସି, ଆର୍ ତମେ ଖାଲି ବନେଇ ଜାନବାର୍ ଅଛି ଜିନିଷ୍ଟା। ତ ଇନ ତାପରେ ମୁଇଁ ମସଲା ପାଉଡର ସେନ ବି ଟିକେ ଦେଇ ଦେଇଥିନି। ତାରପରେ ଇନ ମୁଇଁ ଢାକି କରି ଇଟାକେ ରଖିଦେମି ଡବା ଗୁଟେରେ। ଆଃ, କେତେ ମସ୍ତ ବାସ୍ନା ରେ ମାହା! ତାପରେ କିନି ଇନ ମୁଇଁ ଇଟା ତରକାରୀ ବି ରେଡି ହେଇଗଲା ନା, ବେଶୀ ଝୋଲ୍ ନାଇଁ କରୁଁ। ତାରପରେ ସିଆଡ଼େ ଦେବ୍ ଆମର୍ ବେଲୁଥିଲେ ପୁରୀ। ତ ମୁଇଁ ବି ଭାବଲି ଇନ ମୁଇଁ ଛାନି ଛୁନା ପକାସି ବୋଲିକରି। ଆଲୁ ଚୁପା ମାନେ ଥିଲା, ଇଟା ମାନେ ସବୁ ପହେଲା ସଫା କରିଦେସି। ମତେ ଭଲ୍ ନାଇଁ ଲାଗେ ବୋଲ ତ, ଆଲୁ ଚୁପା ଇଟା ମାନେ ଯଦି ଚୁଇଲ୍ କୁଦରାରେ ପଡ଼ିଥିବା ବେଲେ ମତେ ବହୁତ କେଚକେଚା ଲାଗୁଥିସି, ହେଥିର୍ଲାଗି ମୁଇଁ ବାରମ୍ବାର ପୁଛୁଥିସି। ଆପଣମାନେ ମୋର୍ ସବୁ ଭିଡିଓରେ ଦେଖୁଥିବେ। ତ ଲକ୍ଷ୍ମୀ ପୂଜା ଭିଡିଓ ମୁଇଁ ପୋଷ୍ଟ କରି ସାରଲି ନା, ଯଦି ନାଇଁ ଦେଖବାର୍ ବେଲେ ଯାଇକରି ଦେଖବେ। ଇ ଭିଡିଓ ମାନେ ଟିକେ ଲେଟ୍ ହେଇଯାଉଛେ, କାଏଁଥିର୍ ଲାଗି ମତେ ଏଡିଟ୍ କରବାର୍ ଲାଗି ଟାଇମ୍ ନାଇଁ ମିଲୁଛେ। ଯେତେବେଲେ ଛୁଆ ମାନେ ଛୋଟ୍ ଛୋଟ୍ ଥିସନ୍ କିନି, ସେତେବେଲକେ ହେତେ କାମ୍ ନାଇଁ ହୁଏ। ଆମେ କହେସୁଁ ଯେ ଛୁଆ ଯେତେବେଲେ ବଡ଼୍ ହେଇଯିବା, ସେତେବେଲକେ ଆମର୍ କାମ୍ ଟିକେ ଉଶାସ୍ ହେଇଯିବା। ହେନ୍ତା ବିଲକୁଲ୍ ନାଇଁ। ସେ ଛୁଆ ଯେତେବେଲେ ଛୋଟ୍ ଥିସି କିନି, ହେତେବେଲେ ହିଁ ତମକେ ଟାଇମ୍ ମିଲୁଥିବା। ଯେତେବେଲେ ଛୁଆ ମାନେ ଟିକେ ବଡ଼୍ ହେଇଯାଏସନ୍ ନି, ସେତେବେଲକେ ତମକେ ଘରର୍ କବାରୁ ହିଁ ଫୁରସତ୍ ନାଇଁ ମିଲେ। ଆପଣ ମାନେ ମତେ ଦେଖୁନ୍, ଯେତେବେଲେ ଛୁଆ ମୋର୍ ଛୋଟ୍ ଥିଲା ଆରୁ ସେତେବେଲେ ମୁଇଁ ସବୁଦିନ୍ ଭିଡିଓ ଦୁଇପହର ପୋଷ୍ଟ କରୁଥିଲି, ସବୁ ଘରର୍ କାମ୍ କେତେ ଜଲ୍ଦି ଜଲ୍ଦି ସାରି ଦଉଥିଲି, ମତେ ଟାଇମ୍ ବି ହଉଥିଲା, ମତେ ସେତେବେଲେ ଟାଇମ୍ ଏତେ ବେଶୀ ଲାଗୁ ନାଇଁ ଥିଲା। ଲେକିନ୍ ଏବେ ମତେ ଦେଖ କେତେ ଟାଇମ୍ ଲାଗ୍ସି, ହେ କି ନି? ତ ଜଲ୍ଦି ଜଲ୍ଦି ସେତେବେଲେ ପୋଷ୍ଟ କରେ, ଜଲ୍ଦି ଜଲ୍ଦି ସବୁ ଭିଡିଓ ମୋର୍ ଆସେ, ଲେକିନ୍ ଏବେ କେତେ ଲେଟ୍ ହେଇଯାଉଛେ, ହେ କି ନି? ତ ଇନ ଦେଖ, ମୁଇଁ ପୁରୀ କେତେ ମସ୍ତ ବନଉଥିଲି ଆର୍ କେତେ ମସ୍ତ ଫୁଲୁ ବି ଥିଲା। क्या बन रहा है? कौन खाएगा? ଦାଦା ବୋଲି ପାରୁ। ଆୟୁକେ କାଁ ବୋଲସୁ? ନାଇଁ, ଭାଇ ବୋଲୁଥିବୁ। ତୋର ସାନ୍ ହେଇଥିବା 4 ବରଷ। ହଇ। ବେଲନି ଇଆଡ଼େ ଚାଲିଛେ। ଇଆଡ଼େ ସେକା ବି ଚାଲିଛେ। ଦେଖ କେତେ ମସ୍ତ ପୁରୀ ଫୁଲୁଛେ। ଦେବ୍ କିନି ପାତଲା ପାତଲା କରି ବେଲି ଦଉଥିଲେ। ତାପରେ ମୁଇଁ କହିଲି ଯେ ମୁଟା ମୁଟା କରି ଟିକେ ବେଲ, ତେନେ ତ ଯାଇକରି ଫୁଲବା ବୋଲି କରି। ତ ଇନ ମୁଇଁ ପୁରୀକେ ବି ମସ୍ତ ଫୁଲୁଛେ। ଦେଖ, ମୁଟା ମୁଟା କରି ବେଲି ଦେଇଛେ। ତାପରେ ଇନ ତରକାରୀ ବି ପୁରା ମସ୍ତ ଗାଠୁଆ ଗାଠୁଆ ହେଇଯାଇଛେ। ତରକାରୀ ସାଙ୍ଗେ ପୁରୀ କାହାକେ କାହାକେ ଖାଇବାର ଅଛି କହ ତ ଘାଏ? ଯେ ହେଡ଼କି ବା ଟୁକିଲର ମା କେନେ ହେଟା ବତା। ମୁଇଁ ତ ନିସି ବୁଆ, ମୁଇଁ ହେଡ଼େ ବା ଟୁକିଲ ପେବାର ଏଖା ନାଇଁ, ମୁଇଁ ହେଡ଼କି ବା ଟୁକିଲର ମା ହେ କେ? ଏ ବାପା ଧା। ଯେ ତୁକେ କେନ୍ ଆନବ ଯେ, ଯା ପଲ ନା ଶୋଇ ଦବୁ ଯା। ହଁ। ଜାନୁ ନେ। ଇଟା ନା ସେ ଟୁକିଲର ବୁଆ। ଯା ନା ଯା, ରଖିଦେ। ସେ ହେଡ଼କି ନି ନା ସେ ଭାଲୁର ଗୋଡ଼ ହେଡ଼କି ନି ନା ସେ। ଦିନ୍ ସାରାର କାମ୍ କବାର୍ ପରେ ଯେତେବେଲେ ନିକେ ଭଲ୍ ଖାଏବାକେ ଟିକେ ମିଲସି, ସେତେବେଲେ ରିଲାକ୍ସ ହେଇକରି ଝୁମରା ଟିକେ ବି ପଡ଼ସି। ତ ଇନ ଦେଖ କେତେ ସଫ୍ଟ ଫୁଲା ଫୁଲା ପୁରୀ, ଆର୍ ମତେ କିନି ଫୁଲିଥିଲେ ଯାଇକରି ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ଅଂଶିକା କିନି ଇଛନ୍ ଟିକା ଦି ହେଲା, କାଣା ଗୁଟେ ଲଗାଲା ଇଟା ଯେ କଜଲ୍ ବାଗି ଲାଗୁଛେ, ସେଟାକେ ମୁଇଁ ରେତି ରେତି କରି ସଫା କରୁଛେଁ। ଆର୍ ଇନ ମୋର୍ ଯେନ୍ ଟେବୁଲ୍ ନାଇଁ କେଁ, ଯେନ୍ ଟିଭି ଷ୍ଟାଣ୍ଡ, ସେଟା ବି ଫୁଲି ବସଲା ନା। ତ ଯେତେବେଲେ କିନି ତମର ଜିନିଷ୍ର ଏକ୍ସପାୟରି ଏକ୍ସପାୟରି ଡେଟ୍ ଆଏସି ନି, ହେନ୍ତା ହେଇଆସି। ଦିନେ ଛନେ ତ ଏକ୍ସପାୟାର ହେବା ଏଖା, ଆମର୍ ତ ଏକ୍ସପାୟରି ଡେଟ୍ ଅଛେ ଆର୍ ଜିନିଷ୍ର କାଣା ନାଇଁ ଥାଏ। ତ ଇନ କିନି ମୋର୍ ଭାଲୁକେ ରଖିଦେଲି। ଆରୁ ଇଟା କିନି ମତେ ବହୁତ ପସନ୍ଦ, କେନ୍ଥିର୍ ଲାଗି କି ଇଟା ମୋର୍ ନିଜେ ମୁଇଁ ପଏସା ଠକି ଠକି କରି ଘିନିଥିଲି। ଆର୍ ଦେବକେ ଘାଏ କହିଥିଲି ଯେ କିନି ଯେତେବେଲେ ମୁଇଁ ମୋର୍ ମା ଘରତି ଥିନି ଯେ ମତେ କିନି ବହୁତ ବଡ଼ ଟେଡି ବିୟର ଗୁଟେ ଦରକାର ବୋଲିକରି। ତ ଇମାନେ ତ ମୋର୍ ଖ୍ୱାହିଶ୍ ଆଏଜ୍ ତକ୍ କିଛି ପୁରା ନାଇଁ କରିଦେବାର୍, ଲେକିନ୍ ଫେର୍ ବି କିନି ମୋର୍ ଖ୍ୱାହିଶ୍ ମୁଇଁ ନିଜେ ପୁରା କରସିଁ। କେନ୍ଥିର୍ ଲାଗି I love myself ଆର୍ ମୁଇଁ ନିଜକେ ନିଜ୍ ବହୁତ ଭଲ୍ ପାଏସିଁ, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆର୍ ଇନ ସୀତାଫଲ୍ ଗୁଟେ ଖାଇଥିଲି। ପିଲାମାନେ କିନି, ଟୁକିଲ୍ ମାନେ ନିଜର୍ କନିଆ ମାନକେ କେନ୍ଥିର୍ ଲାଗି ଡରସନ୍ ଜାନିଛ? କେଁ ଗ୍ୟାରେଣ୍ଟି ଭାତ୍ ତୁନ୍ ତ ସେମାନେ ରାନ୍ଧୁଛନ୍, ବିଷ୍ ବି ଦେଇଦେବେ କେତେବେଲେ ଯଦି ଉଞ୍ଚା ଆବାଜରେ କଥା ହେଲେ। ସତ୍ କଥା। ହେଥିର୍ ଲାଗି କିନି ଆଜକାଲର ମୁନୁଷ୍ ମାନେ ପୁରା ଖଣ୍ଡେ ଡରସନ୍ ଏକ ଘୁରାରେ। ସତ୍ କଥା କି ନି ଆୟୁ? ତ କାଣା ସେ ସତ୍ କଥା? ତୋର ବାପା କାଁ ସେ ଯଦି ମୁଇଁ କରମି ବେଲେ ତୋର ବାପା ପର ଟୁକିଲ ଆଣିଛେ ବୋଲି ଡରସି, ହେଲା। ଘର ଟୁକିଲ ବିହା ହେଇଥି ତ। ହଁ? ଘର ଟୁକିଲ ନାଇଁ ଥିଲା। ଘର ଟୁକିଲ କେନ୍ ବିହା? ଉପାସ ଅଛେ ଦେଖ, ପିଟା ପୁଟି କରନେ, ମରି ମୁରା ଯାସି। ଆଶୀର୍ବାଦ ଦଉଛେ ଏଇଟା ହୋ। ଲଙ୍ଗ ଲାଇଫ ର ଲାଷ୍ଟିଂ କରୁ। ବୋଲନି ଖେ ଦୁଇଟା। ଖେ କରିଦେ, ଖେ ଦେ। ହଁ, ବୋରୋ ଖାଇଛେ ଦୁଇଟା। ଦେ, ଦେ, ବାହାରିଲା, ବାହାରି ଗଲା, ବାହାରି ଗଲା। ଖାଇଛୁ ଆମେ ତିନି ଲୋକ। ଆଉ ସେ ଅଂଶିକା କେ ନେଇ ଦି ବୋରୋ। ଖେନୁ ଆମେ ବି। ଦେଖଲ, ଦେଖଲ। ଯା, ଯା, ହେଆଡ଼େ ଯା, ଫାପରବ। ଛୁଆ ମାନକର୍ ନିକେ କିନି କିଛି ଜିନିଷ୍ ନୁକେ ନାଇଁ ଆର୍ କିଛି ଚୁରେଇ କରି ଖାଇ ପାର ନାଇଁ। କାହାର କପଡ଼ା ଟିକେ ପିନ୍ଧିଥିବ ବେଲେ ବି ଫଟ୍ ସେ କହିଦେବେ, ହେଟା ସେ ହେଟାର୍ କପଡ଼ା ମାଗି କରି ପିନ୍ଧିଛୁ ବୋଲିକରି। ପୁରା ହେନ୍ତା ଥିସନ୍ ଛୁଆ ମାନେ, ସତ୍ କଥା କି ନି କହ? ଆର୍ ନାକେ ଦମ୍ କରିଦେସନ୍। ବାଃ, କାନ୍ ଗୁଟେ ଦୁଖଲା। ଆମେ ସମସ୍ତେ ବସିକରି ଖାଉଛୁଁ ପୁରୀ ତରକାରୀ। ତରକାରୀ କେନ୍ତା ଲାଗୁଛେ? ବିନା ପିଆଜ, ଲେସୁନ, ମସଲା ବିନା। ଏକ ନମ୍ବର। ଦଦା ତ ଘରେ ନାଇଁନ। ମୋର୍ ସୁନ୍ଦରୀ ବହୁ। ବହୁ। ବାଏ। ଯେନ୍ ବଡ଼ ଯଦି ଆମର ଭିଡିଓ ଦେଖୁଛ ବେଲେ କାଣା କରବ ଏଟା? ଲାଇକ୍, ସବସ୍କ୍ରାଇବ, ସେୟାର କରବ। ଲାଇକ୍, ସବସ୍କ୍ରାଇବ, ସେୟାର କରବେ ଆମର ଆୟୁ ବେଟାକେ। ଯେ ତମର କେନ୍ ବହ ଲାଇକ୍ ସବସ୍କ୍ରାଇବ କରୁ ନେ କରୁ, ପହେଲା ରାନ୍ଧା ବଢ଼ା ଟିକେ ଶିଖିଥଉ, ଯେନ୍ କି ଆସବାର 15 ବରଷ ପରେ। ନେ ଶିଖିଥିଲେ ସେଥିଲାଗି ମୋର୍ କନ୍ୟା ଅଛେ। ତାର୍ ଶାଶ୍, ମୋର୍ ବଡ଼ ଶାଶ୍ ଅଛେ ଶିଖାବା ଲାଗି। ମା। ଯେ ତମର କନ୍ୟାର ଶାଶ୍ କେତକର ଶିଖେଇ ଦେଲେ? ନେ ଶିଖିଥିଲେ। ଏ ମା। ଏ ମାମା, କେତେ ଚାଲୁଛେ? 12। କାନୁ? 6, 7। ଦେ, ମକେ, ଦୁଇ ହାତେ। ମୁଇଁ କେତେ ହଜାର ନେ ହେଲି? 12,000। 12,000 ନେ। 19,000 ନେ ହେଲି କେନ୍ତା? ହଁ, 19,000 ନେ ହେଲୁ, ହଁ। ଆଉ ବାବା ଯେ, ଆମେ ଗାଡ଼ି ଯୋଉଠି ନହେଲୁ, 20,000 ନେ ପଡ଼ିଥିଲା। ସେ 2000 ଚାଲିଛେ, ତୁଇ 19,000 ତେ କେନ୍ତା ହେଲୁ? ହେଲା ନା, ସେ ଟାଇମରେ 2000 ଥିଲା। ଆଜିର ଭିଡିଓଟା କେନ ଶେଷ କର୍ମା, ଫେର୍ ଗୁଟେ ଭିଡିଓରେ ଦେଖା କର୍ମା। ବାଏ ବାଏ। ବାଏ।